ଗାଇଜ୍, ଯେନ୍ତା କି ଆପଣମାନେ ଦେଖୁଛନ୍, ଆଜି ଟିକେ ମୁଇଁ ଟିକେ ଉବରିଛେ ସଫାସଫି କରବା ଲାଗି। ତ ମୋର୍ ହାତେ ନେ ମା ଏଇଟା ଜରି ବାନ୍ଧି ଦେଇଛେ ଆକ୍ଚୁଆଲି, ଏନେ ବି ଅଛେ, ଥାଇଲି ହାତେ ବି ବନ୍ଧା ହେଇଛେ। କାଏଁ ଯେ ବେଲେ ମଇଲା ସଫା କରବାର, ମୋର୍ ମା ଟିକେ ଆକ୍ଚୁଆଲି ବହୁତ ସଫା ସୁତର ମେଣ୍ଟେନ୍ କରସି। ସେ ଖାଲି ଦିଶସି ଯାହା ହେନ୍ତା, କିନ୍ତୁ ସଫା ସୁତର ସେ ବହୁତ ମେଣ୍ଟେନ୍ କରସି। ଆକ୍ଚୁଆଲି କାଣା କି ତାର୍ କହେବା କଥା ହେଲା ଯେ, ମଇଲା ସଫା କରବୁ, ହାତେ ହେବା, ଫେର୍ ସେନେ ଯାଇକିନା ଖାଇବୁ। ତ ଆକ୍ଚୁଆଲି ଭଲ୍ କଥା। ତାପରେ ଏବେ ଯେନ୍ ଆମର ଗୁଟେ ସ୍କ୍ରବ୍ ସମଥିଙ୍ଗ କାଣା ଗୁଟେ ମାତିଛେ, ତାର୍ ଲାଗି ଆମେ ମାଟିରେ ହାତ୍ ନାଇଁ ମାରବାଟା ବେଟର୍। ସମସ୍ତଙ୍କର ଲାଗି ମୋର୍ ତରଫରୁ ଗୁଟେ ସୋସିଆଲ୍ ମେସେଜ୍ ଥିବା ଯେ ଯାହା ବି ମାଟି କାମ କରୁଛନ୍, ଟିକେ ବି କେୟାରଫୁଲ୍ କାମ କରନ୍। ଏବେ ଯେହେତୁ ରୋପା ଗୁଡ଼ାର ଟାଇମ୍ ଅଛେ, ଗାଁ ଗହଲି ଲୋକମାନକେ ସେମାନେ ଟିକେ ଯେତେବେଲେ ବି ଖେତ୍କେ ଯାଉଛନ୍, ଟିକେ କେୟାରଫୁଲି କାମ କରନ୍। ଆଉ ହାତରେ ସବୁବେଲେ, ସମସ୍ତଙ୍କୁ ତ ନାଇଁ ମିଲେ ଗ୍ଲୋଭ୍ସଟା, ତଥାପି କାମ କଲା ଟାଇମ୍ରେ କିଛି ବି ଯଦି ଚାବୁଛେ ତ ସାଙ୍ଗେ ସାଙ୍ଗେ ସେଟାକେ ଦେଖନ୍, ହେଲୁଆ ନାଇଁ କରନ୍ ଯେ ହଁ କିଛି ଗୁଟେ ଚାବି ଦେଇଛେ କାଣା କିରା ଗୁଟେ, ହେନ୍ତା ନାଇଁ ଭାବନ୍। ଯେହେତୁ ଏବେ ଗୁଟେ କାଣା ଗୁଟେ ସବୁ ଭାଇରସ୍ ଚାଲିଛେ ଦେଖୁଛନ୍ ତ ଗୁଟେ ପରେ ଗୁଟେ, ତ ସମସ୍ତଙ୍କୁ ଗୁଟେ ଅନୁରୋଧ କରବି, ଯେତେବେଲେ ବି ମାଟି କାମ କରୁଛନ୍ ଟିକେ ଧ୍ୟାନ ଦେଇକିନା କରନ୍, ଯେନ୍ତିକି ମୁଇଁ ଏବେ କରୁଛେ। ଅବଶ୍ୟ ମୁଇଁ ଖାଲି ହାତେ କରୁଥିଲି, ମୋର ଏନେ ଡବଲ୍ ଲାଗିଛେ, ବ୍ଲାକ୍ ଲାଗିଛେ, ଭିତରେ ଆଉ ଗୁଟେ ଲାଗିଛେ। ମା ମତେ ଏଟା ପିନ୍ଧେଇ ଦେଇଛେ, ତୁଇ ଏଟା ପିନ୍ଧିକିନା କାମ କର, ମାଟିରେ ହାତ ନାଇଁ ଲାଗ ବୋଲିକିନା। ତ ସମସ୍ତଙ୍କୁ ମୋର୍ ତରଫରୁ ଅନୁରୋଧ ଆଉ ଥରେ କରୁଛେ, ଯେତେବେଲେ ବି ମାଟି କାମ କରୁଛନ୍, ବି କେୟାରଫୁଲ୍ କାମ କରନ୍। ଆଉ ଦେଖମା ଆଜି ଆମର ଟିକେ କାଣା କାଣା କାମ ଚାଲିଛେ। ଅଲମୋଷ୍ଟ ମୁଇଁ ଏଇ ପାଖରୁ ସଫା କଲିନ, ଏଟା ଟିକେ ଖାଲି ଟିକେ ଝାଡ଼ୁ ଫାଡ଼ୁ ମାରିକିନା ସଫା କରବାର ଅଛେ। ଇଆଡ଼େ ବି ଘାସ ଘୁସା ହେଇଯାଇଛେ, କଲା ଟାଇମ୍ରେ ଦେଖିକିନା କରବାକେ ପଡ଼ବା। ଗାଇଜ୍, ଫାଇନାଲି ସଫା ସୁତର କାମ ଟିକେ ସରିଗଲା। ଆଉ ବର୍ତ୍ତମାନ ଟାଇମ୍ ହେଲା ନା 2:15। ତ ଖୁବ୍ ଟାଇମ୍ ହେଇଗଲା ନା, ମୁଇଁ କିଛି ନାଇଁ ହେଲେ ବି 11 ବଜାନୁ ଲାଗିଥିଲି ଏଇନେ। ଅଲମୋଷ୍ଟ ସଫା ହେଇଯାଇଛେ। ଦେଖଉଛେ ଟିକେ ଗୁଟେ ଗୁଟେ ଝଲକ। ସେ ଜାଗା ମାନେ ବହୁତ ଅସନା ହେଇକିନା ପଡ଼ିଥିଲା, ସବୁ ସଫା ହେଇଛେ। ଆଉ ଗଛ ମାନେ ବି କେତେଟା ଥିଲା, ଭେଣ୍ଡି ଗଛ ମାନେ, ସେଟା ମାନକେ ମୁଇଁ ସବୁ ଚାରା ଲଗେଇ ଦେଇଛେ। ଆରୁ ଆକ୍ଚୁଆଲି ମୋର୍ ବ୍ୟାଟେରୀ ଡାଉନ୍ ହେଇଗଲା ନା, ନାଇଁ ପାରେ ନା, ବହୁତ ହାଲିଆ ଲାଗଲା ନା। 2:30 ବି ହେଇଗଲା ନା ବେଲେ ଚଲେ, 2:15 ହେଇଗଲା ନା ଅଲମୋଷ୍ଟ। ତ ଏବେ ମୁଇଁ ଯାଇସି ଗାଧେବି, ଗାଧେଇକିନା ଫେର୍ ଟିକେ ଖାଇକିନା ଶୁଇ ପଡ଼ବି ନା, ବହୁତ ହାଲିଆ ଲାଗଲା ନା। ତ ଚଲନ୍, ମୁଇଁ ମୋର୍ କାମ ଟିକେ ସରାଇସି। ହେ ଗାଇଜ୍, ଯେନ୍ତା କି ଆପଣମାନେ ଦେଖୁଛନ୍, ମୁଇଁ ଗାଧେଇକିନା ଆସଲି ନା, କାମ ସରିଗଲା, ଗାଧେଇକିନା ଆସଲି, ଆସୁ ଆସୁ 3 ବାଜିଗଲା। ତ ଏବେ ମା ଗାଧୁଛେ, ମା ଗାଧି ସାରିଲେ ଆସଲେ ମିଶିକିନା ଖାଇମୁ, ଖାଇ ସାରିଲା ପରେ ଟିକେ ଡୁଁ ଡାଁ କରିଦେବି, ତାପରେ ଉଠିଲା ପରେ କାଣା କାମ ଅଛେ, କାଣା ଯେ ଦେଖମା। ଆଜି ଆକ୍ଚୁଆଲି ମତେ ମନି କହିଛନ୍ ଯେ ତାଙ୍କର ଘର୍ ଆସବା ଲାଗି, ବଟ୍ ମୁଇଁ ଯାଇପାରବି କି ନାଇଁ ପାରବି, ମୁଇଁ ଟିକେ ନାଇଁ ଜାନି ପାରବା। ତଥାପି ଟ୍ରାଏ କରୁଛେଁ ଯିବା ଲାଗି, ଯଦି କାମ ସରେଇ ପାରଲି ତ ଯିବି, ନାଇଁ ହେଲେ ମ୍ୟାଡ଼ାମକେ ଡାକବି ଆସବା ଲାଗି। ତ ଦେଖୁଁ କାଣା ହଉଛେ, ସନ୍ଧ୍ୟା ତକ୍ କିଏ ଆସୁଛେ ଆଉ କିଏ ଯାଉଛେ। ଦେଖମା, ଭିୟୁଟେ ଦେମା ଯେ। ଗାଇଜ୍, ଆଜି ଆମର ଯେନ୍ ଆସବାର ଯିବାର ଥିଲା, ଫାଇନାଲି ମନି ଆସଲା, ଆର୍ ସେ ବି ଅଲରେଡ଼ି ଭ୍ଲଗ୍ ନେ ହିଁ ଅଛେ। ତ ମୁଇଁ ତ ନାଇଁ ଯାଇପାରି, ମୁଇଁ ଘରେ ଅଛେ, ସେ ଆସଲା। ହାଇ। ହାଇ।